ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ ସକାଲୁ ସକାଲୁ ମୁଇଁ ଉଠିଗଲିନ 4 ବାଜିଛେ, ଆଉ ଇହାଦେ ମୋର୍ ତାର୍ ମାନେ କାମ୍ ଦାମ୍ ଷ୍ଟାର୍ଟ ହେଇଗଲାନ। ତ ମୁଇଁ ଇହାଦେ କିନି ଆଜିକା ନୂଆଖାଇ, ତ ହେଥିର୍ ଲାଗି ସାମାନ ବାହାର କରିନେମି, ଆଉ ତାହିଁରୁ ଗାଧା ଗୁଧି କରମି, ତାହିଁରୁ ପୂଜା ସାମାନ ବାହାର କରମି। ଆଉ ଆଜିକା ନୂଆଖାଇ, ମୋର୍ ୟୁଟ୍ୟୁବ୍ ଫ୍ୟାମିଲି ସମସ୍ତଙ୍କୁ ନୂଆଖାଇର ଜୁହାର। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଆଉ ବହୁତ ଟିକେ ଅନ୍ଧାର ଅଛେ ତେଲ୍, ତାର୍ ମାନେ ଅନ୍ଧାର ହେଇଛେ ତେଲ୍। ଆଉ ଚାଲୁନ୍ ଫ୍ରେଣ୍ଡ, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ମୁଇଁ ଗଧା ଗୁଧି ନୁଇଁ କରନ୍ତେ ପଛେ ଗାଧମି, ଆଗୁ ସବୁ ବାହାର କରି ନେସି, ତାହିଁରୁ ଗାଧମି। ତ ଫ୍ରେଣ୍ଡ, ଦେଖୁନ୍, ମୁଇଁ ରନ୍ଧା ଘରକେ ପହଞ୍ଚି ଗଲିନ। ଆଉ ପହଞ୍ଚି ସାରିଲା ପରେ ଇହାଦେ ଦେଖୁନ୍, ପହଲା ମାଖନଟେ ବାହାର କରିଛେଁ। ତ ମାଖନକେ ପହଲା ଫାଲ୍ କରମି, ଫାଲେ ରଖମି ଆଉ ଫାଲେ ଧରିକି ଯିମି ବୋଲୁନ୍ ତ। ଆଉ ବାକି ଗୋଟା ନାଇଁ ନିଆ, କାଁ ହେଲା ବେଶୀ ହେଇଯିବା ଆଉ ସମସ୍ତେ ଆନସନ୍ ବୋଲେ ଆମରଟା ହେନ୍ତେ ବି ତୁନ୍ ବେଶୀ ହେସି। ତ ହେଥିଲାଗି ମାଖନକେ ଫାଲେ ବାହାର କରମି ଆଉ ଫାଲେ ନେମି। ଆଉ ତ ସିଆଡ଼େ ମୁଇଁ ଯାହା ଚାଉଲ୍ ଚୁଲା ଥିଲା ନାଇଁ କେଁ, ସବୁ କାଢ଼ି ଯାଇଥିନି। ତ ଚାଉଲ୍ ଇଟା ମୁଇଁ ବାହାର କଲି। ଆଉ ଚାଉଲ୍ ପରେ ତାର ଯେନ୍ଟା ମେନ୍ ନୂଆ କରି ଆମେ ଖାଏସୁଁ ନୂଆଖାଇ ଦିନ, ଯେନ୍ଟା କି ସାରୁ। ତ ନୂଆଖାଇ ଦିନ ସାରୁ ତ ଫାଷ୍ଟ ଲଗାସନ୍। ତ ଆମେ ତ ପହଲା ଲଗାସୁଁ ସାରୁଟା, ଆଉ ବାକି ଲୋକେ କେନ୍ତା କରସନ୍ ଯେ ମୁଇଁ ଏଇଟା ନାଇଁ ଜାନି। ତ ଆଲୁ, ଉଏଲ୍, ପିଆଜ ଜାଣା ଅଛେ ତହରେ ତୁନ୍ ସାନିକେ ସବୁ ଟିକେ ଟିକେ କରି ଏନ୍ତା ଧରିକି ଯିମୁ। ତ ଏଇଟା ସବୁ ଭରି ଭରା ନେଲେ ତାହାରୁ ଯିମି ମୁଇଁ ଗାଧି ଗୁଧା, ନୁହେଁ ଗାଧେନ୍ତା ବୋଲୁନ୍ ତ। ଆଉ ସକାଲୁ ଉଠୁନ୍ ସାର୍ ପାରାରୁ କେତେଟେ କାମ୍ ପଡ଼୍ସି। ନୂଆଖାଇ ଦିନେ ନୂଆ ଖାଇବ, ଲେକିନ୍ ଏତେ ଭିଡ଼, ବାପରେ, କହୁନ୍ ନାନ, ହାତ୍ ଗୋଡ଼ ଅଣ୍ଟା ସବୁ ଚେଇ ସାରିଲାନ କାମ୍ କରି କରି ଖାଲି। କେନ୍ତା ଯେ ବେଶୀ କାମ୍ ହେଇଯାଏସି। ନୂଆଖାଇ ଦିନେ ଖାଇବ ନୂଆ, ଗୁଟେ 5 ମିନିଟ୍ରେ ତାର୍ ମାନେ ସେଟା କାମଟା ସରିଯାଏସି, ଲେକିନ୍ ନୂଆଖାଇ ନୂଆଖାଇ ବୋଲି ପାରାରୁ ଘର୍ ଦୁଆର୍ କେତେ ସଫା ସୁତର୍, କେତେ କାଁ କାଣା କରୁଥିବ। ତ ଏଇଟା ଆରବ ବି ଉଠିଗଲାନ, ଆଉ ଏଇଟା ଆସିଛେ, "ମମି, କାଁ କରୁଛ?" ବୋଇଲା ଯେ ମୁଇଁ ଏଇଟା ମାଖନ୍ କାଟୁଛେଁ ବୋଲୁଥିନି। ଆଉ ମାଖନ୍ କାଟଲା ବେଲକେ ହାଲିଆ ଟାଇଟ୍ ହେଇଯାଏସି ପୁରା। ମାଖନ୍ ବିଲକୁଲ ବି କଅଁଲିଟା ହେଲେ ବି ବିଲକୁଲ କାଟି ନାଇଁ ହଉଥାଏ। ତ ମୁଇଁ ଏଇଟା ଫାଲି ନେଲି ଆଉ ଫାଲିକେ ଥୁଇ ନେଇଛେଁ। ଫେର୍ ଅଲଗା ଦିନ ଘରେ ରାନ୍ଧି ହେବା। ତ ଆମେ ନୂଆଟା ନେଇକେ ସମସ୍ତେ ଗୁଟେ ନୁ ଖାଏସୁଁ। ଆମର ଯେତେ ଅଛୁଁ ନେଇକେ, ଆମର ପାଞ୍ଚି ଘରର ସମସ୍ତେ ଗୁଟେ ନୁ ଖାଏସୁଁ। ଏନ୍ତା ସାମାନ ଧରି ଧରିକି ସଭେ ଯାଏସୁଁ। ଆଉ ଯାହାର ଘରେ ଯେନ୍ଟା ଥିସି ସେଟା ଆନିକିରି ରନ୍ଧା ବଢ଼ାଟା ଆମେ କରସୁଁ। ତ ଏଇଟା ମୁଇଁ ସବୁ ସାମାନ ଅନେଇ ବେଲିଥିଲି କଟା। ତ ଫ୍ରେଣ୍ଡ, ଦେଖୁନ୍, ସବୁ ମୁଇଁ ଜୁଗରେଇ ସାରିଲିନ। ଇଆଡ଼େ ଅଛେ ପିଆଜ, ଏଟା ଅଛେ କକଡ଼ୋ, ପାତଲଘଣ୍ଟା, ବାଇଗନ୍, ଏଟା ଅଛେ ବନ୍ଧାକୁବି, ସିଆଡ଼େ ଅଛେ ଝୁଲେର୍, ପୁଟଲ୍, ମାଖନ୍, ଆଉ ଯେନ୍ଟାକି ମେନ୍ ପହଲା ନୂଆ କରି ଖାଇମୁ ଆଜିକା ସାରୁ, ଆଉ ଅଛେ ଆଲୁ, ଇଆଡ଼େ ଅଛେ ପିଆଜ, ଆଉ ଇଆଡ଼େ ଦେଖୁନ୍, ଏଟା ଅଛେ ତେଲ୍, ଚନା, ଆଉ ସବୁ ମସଲା ଟିକେ ଟିକେ, ଜିରା ଗୁଣ୍ଡ, ଧନିଆ ଗୁଣ୍ଡ, ଏଭରେଷ୍ଟ, ଆଉ ମିର୍ଚା ପାଉଡର ଟିକେ, ଆଉ ଏଇଟା ଅଛେ କଲର୍ ପାଉଡରଟେ, ଆଉ ଏଇଟା ଅଛେ ପଞ୍ଚଫୁଟନ୍ ଯେନ୍ଟାକି ଆମିଲ୍ ରନ୍ଧା ହେବା ଲାଗି, ଆଉ ଲେସୁନ୍, ଆଉ ଲେସିଙ୍ଗା ପତର୍, ଆଉ ଦାଏଲ୍ ଟିକେ, ଆଉ ଇଆଡ଼େ ଅଛେ ନୁନ୍। ଦାଏଲ୍ ବାହାର କରମି। ସିଆଡ଼େ ପୂଜା ସାମାନ ବି ସବୁ ମୁଇଁ ରେଡ଼ି କରି ସାରିଲିନ। ତ ପୂଜା ସାମାନ ସବୁ ଖାଲି ନଡ଼ିଆ ଉଚରା ନେଇକେ ସବୁ ଧରିକେ ଯିମୁ। ତ ଆମେ ଯାଏସୁଁ ଆମର୍ ବଖରିକେ। ଆଉ ସେନୁ ତେହେରୁ ଆମେ ପୂଜା ପାଠ କର୍ମୁ ସବୁ, ଆରୁ ତେହେରୁ ଫେର୍ ଘରକେ ଆଏମୁ। ଆଜିକା ନୂଆଖାଇ ହେତେ ମଜା ନାଇଁ ଲାଗଲେ ବି ସବୁ ସାମାନ ସବୁ ତ ଦେବ, ଯେନ୍ଟା ନୀତି ନିୟମଟା କରବ। ତ ଆମର୍ ଘରେ ତାର୍ ଦାଦା ବି ନାଇନ କି ତାର୍ ନାନୀ ବି ନାଇନ, ସଭେ ଯାଇଛନ୍ ହସ୍ପିଟାଲ, ନା ଆସି ପାରବାର୍ ତେ। ତ ନାଇଁ ଥିଲେ ବି ତ ନୂଆ ଖାଏମା, ଆଉ କାଁ କର୍ମା କହ? ନୂଆଖାଇ ବି ଜିନିଷଟା ଏନ୍ତା ଏତ୍କି ଦୁଃଖ ସମସ୍ତଙ୍କର ହେଇଛେ ଏଥର ନୂଆଖାଇରେ। ତ ଚାଲୁନ୍ ଦେଖେଇନେମି, ପୂଜା ସାମାନ ବି ସବୁ ମୁଇଁ ରେଡ଼ି କରି ସାରିଲିନ, ଖାଲି ଗଧା ପଧା କର୍ମି ଆଉ ଯିମୁ। ତ ଫ୍ରେଣ୍ଡସ୍, ଦେଖୁନ୍, ଏଇଟା ଅରୁଆ ଚାଉଲ୍, ଧୂପଖାଡ଼ି, ଆଉ ମାଚିସ୍ ଗୁଟେ ପ୍ୟାକେଟ୍ ନେଇଛେଁ ବି, ସିନ୍ଦୁର, ଧୂପଖାଡ଼ି ଦୁଇ ପ୍ୟାକେଟ୍, ଆଉ ନଡ଼ିଆ ଏଇଟା ତିନିଟା ରଖିଛେଁ, ନା ଉଛଲାବାର୍ ତେ। ତ ନଡ଼ିଆ ଗୁଟେ ତାର୍ ବାପା ଉଠିଲେ ଉଛଲେ ବୋଲମି, ଆଉ ଏଇଟା ଘି ରଖିଛେଁ, ସିରିରେ ତାର୍ ମାନେ ବୁଥେ ବୋଲମି, ଆଉ ତାହେରୁ ଯାଇକି ନେମୁ କାଚି ଦୁଇଟା ବାହାର କରିକିରି ଆଉ ଘରେ ଆଇଲେ ଯାଇକିରି ପୂଜା କର୍ମୁ। ଆଜିକା ତ ସବୁ ଇଠୁ କରସନ୍, ତ ହେଥିର୍ ଲାଗି ନେଇକେ ମୁଇଁ ଭାବୁଛେଁ କିନି, ଆଉ ସେନୁ ଆସ୍ଲେ ଯେନ୍ ଆମକୁ ଦନା ଦେସନ୍, ସେନୁ ସବୁ ଆନିକିରି ତାରୁ ଆମେ ପୂଜା ପାଠ କରସୁଁ। ଆଉ ମୁଇଁ ମୁଗ୍ ଦାଏଲ୍ ବି ବୁତରେଇଛେଁ ନାଇଁ ଦେଖି, ଯେନ୍ଟାକି ଦୁଧରା ପିଠା କରସନ୍। ଆଜି ଇଥର ସିଓର ଆପଣମାନଙ୍କୁ ଦେଖାମି ଦୁଧରା ପିଠା ଆମର୍ ଘରେ କେନ୍ତାରେ କରସନ୍। ଆଉ ଭଗବାନଙ୍କୁ ନୁହେଁ ଆମେ କିଛି କରୁ ତାହେଲେ ଇହାଦେ ପୂଜାପୁଜି କର୍ମୁ। ଆମର୍ ସାନ୍ଟା ଗାଧୁଛେ, ସେ ପୂଜାପୁଜି କରୁଥିବାନ, ତାରେ ମୁଇଁ ଗାଧମି, ଛୁଆଙ୍କର କପଡ଼ା ଟିକେ ବି ଅଛେ। ତ ତାରେ ମୁଇଁ କାଚି କୁଚା ନେମି ଆଉ ତାରେ ମୁଇଁ ବି ରେଡ଼ି ହେଇଯିମି। ଆଉ ମୋର୍ ଲାଗି ବି ନୂଆଖାଇ ଶାଢ଼ୀ ହିଁ ନେଇଛନ୍, ତ ଭଲ୍ ଶାଢ଼ୀଟେ ନେଇଛନ୍। ତ ଦେଖୁନ୍, ଜାଲା ବହୁତ ହେଇଗଲାନ। ବହୁତ ଉଜାଲା ହେଲାନ, ମୁଇଁ ଟିକେ ରେଡ଼ି ରୁଡ଼ା ହେଇଛେ, ଫେର୍ ଆପଣମାନଙ୍କ ସାଙ୍ଗେ କଥା ଲାଗି ସାରିଲିନ। ଆଉ ଏଇଟା ଯେନ୍ଟା ମେନ୍ ନୂଆ ଧାନ, ତ ନୂଆଖାଇ ଦିନ ନୂଆ ଧାନ, ତ ଗଜରାନୀ ଏଥର ପୁରା ବାଛି ବୁଛା କରି ତାର୍ ମାନେ ଦେଇଛନ୍ ନୂଆ ଧାନ। ଇଟା ସବୁ ଜୁଡ଼େଇ ସାରିଲିନ, ଆରବକେ ଦେଖୁନ୍ ଶୁଇଛେ। ଆଉ ଯେନ୍ କହୁଥିଲି ନୂଆ ବେଡସିଟ୍ ନେଇକି, ଏଇଟା ଦେଖୁନ୍ ପାରିଛେ, ମସ୍ତ ଦିଶୁଛେ, ବହୁତ ବଢ଼ିଆ ଲାଗୁଛେ ବି ଶୁଇବାର୍ ଲାଗି, ବହୁତ ବଢ଼ିଆ ଲାଗୁଛେ। ଆରବ ଶୁଇଛେ, ଲେକିନ୍ ଜଣା ନାଇଁ ପଡ଼ବାର୍ ଶୁଇଛେ ତା। ତ ମୁଇଁ ଯାଏସି, ଫେର୍ ଆପଣମାନଙ୍କୁ ସେନ ଯାଇକିରି ଦେଖଉଛେଁ କାଣା କାଣା କଲି, କାଣା ନାଇଁ, ସବୁ କିଛି ଆପଣମାନେ ଏ ଭିଡ଼ିଓରେ ଦେଖିପାରବେ। ତ ଭିଡ଼ିଓରେ ଯୋଡ଼ିଥାଉନ୍ ଫ୍ରେଣ୍ଡ। ତ ଫ୍ରେଣ୍ଡ ଦେଖୁନ୍, ସବୁ ହେଇଗଲା ରେଡ଼ି, ଆଉ ଏଇଟା ସବୁ ଧରିକିରି ଯିମୁ ଇହାଦେ। ଆଉ ଆମର୍ ସାନ୍ଟା ସେ ବି ଗାଧି ସାରିଲାନ, ଆଉ ସେ ଆସ୍ବା, ଆଉ ତାରେ ସେ ଗୁଟେ ଜାଗା ଧରଲେ ତାରେ ମୁଇଁ ବି ଧରମି। ତ ତାପରେ ପୂଜା ସାମାନ ଧରାଲା କି ହେଟା ଯେନ୍ଟା ବି ଧରଲେ ତାରେ ପଲାମୁ। ଦେଖୁନ୍, ଇଆଡ଼େ ଦାଏଲ୍ ଦୁଲା ସବୁ ଥୁଇଛେଁ, ଯେନ୍ଟା କି ରେଡ଼ି କରିଛେଁ, ଲେସିଙ୍ଗା ପତ୍ର। ଆଉ ଦେଖୁନ୍, ଆମେ ପହଞ୍ଚି ଗଲୁନ, ଆଉ ଇନ ସବୁ କଟା ବଛା କରୁଛୁ ସମସ୍ତଙ୍କର। ଯାହା ଯାହାର ପନିପରିବା ନିକେ ସବୁ ଏଇଟା ଅଛନ୍। ନାନୀ ମାନେ ବି ସମସ୍ତେ ଗାଧି ସାରିଥିଲେନ, ତାକର ସାଙ୍ଗେ କଟା ବଛା କରିକି ରନ୍ଧା ବଢ଼ା କରମୁ। ଆଉ ନାନୀ ଏଇଟା ସବୁ ପୂଜା ତାର ମାନେ ଘିର ଆଉ ଘି କହୁଛେଁ, ସବୁ ପୂଜାର ସବୁ ରନ୍ଧା ବଢ଼ା କରବେ। ତାପରେ ତ ଏଇଟା ରନ୍ଧା ବଢ଼ା କରୁଥିଲେ, ଆଉ କିନି ତାପରେ ଏଇଟା ଖିରି ଘାଣ୍ଟୁଥିଲେ ଆଉ ଭଗବାନଙ୍କୁ ଲଗାବାର୍ ଲାଗି, ଯେନ୍ଟା କି ଆମର ଘର ଦେବତା ପୂଜା କରବାର୍ ଲାଗି। ତ ନାନୀ ଏଇଟା ବନଉଥିଲେ ଖିରି, ଏଇଟା ବଡ଼ ନାନୀ ଆନ୍ ତାପରେ ବନଉଥିଲେ ଖିରି। ଆଉ ଇଆଡ଼େ ବସା ହେଇଛେ ଭାତ ପାଏନ୍, ତ ଭାତ ଚାଉଲ ଲଗାବାର୍ ଲାଗି ଇଆଡ଼େ ପାଏନ୍ ବସିଛୁ। ସେଟା କାମ ସରିଲା, ବାକି ଆମ ପନିପରିବା ସବୁ କାଟୁଥିଲୁ। ଆଉ ଇହାଦେ ନିକେ ଏଇଟା କାଟଲା ବେଲେ ନିକେ ମତେ ବହୁତ ତାର ମାନେ ସବୁ ସୋର୍ ଲାଗୁଥିଲା, ଯେତେବେଲେ ମୁଇଁ ଇହାଦେ ଭଏସ ଓଭର ଦଉଛେ ନିକେ ସବୁ ଜିନିଷ୍ ସୋର୍ ଲାଗୁଥିଲା। ଆଉ ସବୁ ମିଶିକିରି କଲେ ଯେନ୍ ଜିନିଷ୍ ନିକେ ବହୁତ ବଢ଼ିଆ ଲାଗ୍ସି। ଆଉ ଏତେ ବର୍ଷା ଯେ ଏଥର କହୁନ୍ ନାନ, ବହୁତ ବର୍ଷା ହେଇଛେ। ଆଉ ନୂଆଖାଇ ଯେତେବେଲେ ଆମେ ଖାଇଲୁ ନିକେ ଟିକେ କେନ୍ତି ଫଟକାଲା ବୋଲିକିରି, ନାହେଲ କିନି ବର୍ଷା ବହୁତଟେ ହେଲା। ସବୁ ଗାଁନ ଏଥର ନୂଆଖାଇ କିନି ମଜା ନାଇଁ ଲାଗଲା ବୋଲଛନ୍, ଯାହାକେ ଦେଖ ନୂଆଖାଇ ମଜା ନେଲା। ବହୁତ ଲୋକର ଗାଁନ ମୁଇଁ ଦେଖୁଛେ ଯେ ଜଣେ ତାର ମାନେ ଖରାପ ହେଇଛନ୍। ଏଟା ଦେଖୁନ୍, ଚାଉଲକେ କାଢ଼ି ନଉଥିଲେ, ଚାଉଲ ସବୁ ଲଗାବାର୍ ଲାଗି। ଆଉ ଯେନ୍ ସାମାନ ମାନେ ଆନିଛନ୍ ଟିକେ ସବୁ ଏଟା ଗୁଟେ ନୁ କରିକିରି କେତେ ଲଗାମା କାଣା ବୋଲେ ହେଟା କଥାବାର୍ତ୍ତା ହଉଥିଲେ ସମସ୍ତେ। ତ ଇଆଡ଼େ ଥିଲା ଚନା ବୁତରା ହେଇକିରି ଥିଲା। ଏଟା ଚନା ଦେଖୁନ୍, ଚନା ମାନେ ଘରୁ ବୁତରେଇକି ଯେନ୍ଟା ନେଇଥିଲେ ନିକେ ସେଟା ଅଛେ। ଆଉ ଯେନ୍ ମୁଇଁ ଦେଖେଇଥିଲି ନାଇଁ ଘରେ ସବୁ ହେ ସାମାନ ମାନେ ଏକା ସବୁ ଥୁଆ ହେଇଛେ। ତ ଏଇଟା ସବୁ କରଲେ ତାରୁ କାଣା କାଣା ରାନ୍ଧଲୁ କାଣା ନି ସବୁ ଦେଖିବେ ଆପଣମାନେ, ଭିଡ଼ିଓରେ ଯୁଡ଼ିଥାଉନ୍, ସବୁ ଜାନିପାରବେ କାଣା କଲୁ କାଣା ନି। ଆପଣମାନଙ୍କୁ ଆଜିର ଭିଡ଼ିଓଟା କେନ୍ତା ଲାଗଲା ଫ୍ରେଣ୍ଡ, କମେଣ୍ଟରେ ସିଓର କହେବେ। ଆଉ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକି ଟିକେ ସବସ୍କ୍ରାଇବ୍ କରିନେବେ। ତ ଚାଲୁନ୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଆଉ ବହୁତ ଆଗକେ ବହୁତ ବଢ଼ିଆ ବଢ଼ିଆ ଲାଗବା, ବଢ଼ିଆ ତାର ମାନେ ସବୁ ଭିଡ଼ିଓ ବନା ହେଇଛେ, ଭ୍ଲଗ୍ କରା ହେଇଛେ, ତ ଆପଣମାନେ ଦେଖିବେ, ବହୁତ ବଢ଼ିଆ ଲାଗବା ଏଥର। ଆଉ ଯେତେବେଲେ ଆମେ ନୂଆ ଖେଲା ଟାଇମ୍କେ ନେଇକେ ଟିକେ ବେଶୀ ସୋର୍ ଲାଗଲା ଆମର ବାବୁ ନାଇନ ବୋଲିକରି ଏଥର ବୋଲୁନ୍ ତ, ବାକି ସଭେ ତାର ମାନେ ଭଲ୍ କରି ସବୁ ଜିନିଷଟା କାମଟା ଏଥର ପଟିଗଲା। ଆଉ ଏଟା ଦେଖୁନ୍, ଆମର ସବୁ ସରିଗଲାନ। ଇନ ଅଛନ୍ ସୋହମ ବାବୁ, ଇଆଡ଼େ ଅଛନ୍ ପ୍ରିୟସ୍, ଆଉ ଏଟା ନିନି। ତ ତାର୍ ନାଁ, କାଁ ନାଁ ରେ? କାଁ ନାଁ ହେନ୍ତା ନିନି ନା କି? ପ୍ରିସା, ହଁ। ତ ମୋର୍ ପାଖେ ଇହାଦେ ରାଜା ଅଛେ ବୋଲେ ସେଟାକେ ପଚରଉଥିଲି। ଆଉ ଏଟା ଦେଖୁନ୍, ନାନୀ ଲଗଉଥିଲେ ଚାଉଲ୍, ଆଉ ବଡ଼ ନାନୀ ଏନେ କରିକି ଖିରି ବନଉଛନ୍ ସେମାନେ, ଆଉ ଆମେ ଏନେ ବସିଥିଲୁ, ଆଉ ସମସ୍ତେ ତୁନ୍ ଶାଗ୍ କାଟୁଥିଲୁ। ଆଉ ମୋର୍ ତୁନ୍ ଶାଗ୍ କଟା ତ କହୁନ୍ ନାନ ପୁରା, ହେତେ ଲୋକଟା କାଟବାରଟା କମ୍ ଟେ କଥା ନୁହେଁ ସେ। ପୁରା ଆମେ ବହୁତ ଲୋକ୍ ହେଇଯିମୁ, 150-200 ଲୋକ୍ ହେଇଯିମୁ କି ନି ବେଲେ ଏଟା କାଟୁଥିଲୁ। ଏଟା ଆମର୍ ସାନଟା ରିନୁ କାଟୁଥିଲା। ଆଉ ଏଟା ଦେଖୁନ୍, ଆମର୍ ସାନଟା ଦନା ଟିପୁଥିଲା। ଦନା କେନ୍ତା ଟିପଲା ସେ ସବୁ ବତେଇ ନଉଛେ, ଶୁନବେ। ପତରକେ, ଦୁଇ ପତରକେ ମିଶାବ, ତାରପରେ ଇନୁ ଟିପ୍ ଗୁଟେ ଦେବ। ହେଁ, ଇନୁ ଦେବ, ତାରପରେ ଇଆଡ଼େ ଗୁଟେ ଟିପ୍ ଦେବ। ଦେଖ, ଏତ୍କି ଲେବଡ଼ାବ, ଜହ ଲେବଡ଼ାଲେ ଦେଖ, ଦନା ମାନେ ଦିଶେ। ତାରପରେ ଇଆଡ଼େ ବୁନେଇ ଲେବଡ଼ାବ। ଦେଖ, ଇଟା ଦେଖ, ଦନା କେଡ଼େଟେ ହେବା ଦେଖ। ଚଟା ଆଡ଼େ ହେଲା ବେଲେ ଦନା କେଡ଼େ ହେବା ଦେଖ। ତାରପରେ ଇଟା ଟିକେ ଟିକେ ଲେବଡ଼େଇ ଦେବ। ଯେ ଲେବଡ଼େଇ ଜାନଲା ଜାନବା, ନି ଲେବଡ଼େଇ ଜାନଲା ନି ଜାନେ। ଦେଖ, ଇଆଡ଼େ ଟିକେ ଲେବଡ଼େଇ ଦେବ, ଏନ୍ତା କରି। ହେଲା, ର। ଖଡ଼କା ସରିଗଲା ଆଜିର। ଇଆଡ଼େ ବୁନେ ଫେର୍ ଏନ୍ତା ଲେବଡ଼େଇ ଦେବ। ଇଆଡ଼େ ବୁନେ ଦେଖ, ଏନ୍ତା କରି ଲେବଡ଼ାବ। ଖଡ଼କା କେନ୍ଥି ବନାସନ୍ ବୋ? ଦେଖ, ଖଡ଼କା ଏଇଟା ବଁସର ଖଡ଼କା। ଏଇଟା ଦେଖ, ଦନା ହେଲା। ଦେଖ, ଏଇଟା ଲେଥା ତୁନ୍ ଯେ ଖାଇବା, ଏଡ଼କି ଏଡ଼କି ଦନା। ଇ ଦନା ବରା ବରା ହେଇ ରଖିଥିବା। ଏଥି ଲେଥା ତୁନ୍ ଖାଇବେ। ଇ ବଡ଼ମାକେ ଦେମି ଲେଥା ତୁନ୍। ଆର୍ ଏଥି ଦେମି ତରକାରୀ ତୁନ୍ ଥିପେ ଥିପେ। ଆର୍ ତମର୍ ପିଲାକେ? ଆମର୍ ପିଲାକେ ଦେମି ଲେଥା ନୁହେଁ, ଖାଇବା ବି ଲେଥା ହେନୁ। କମେଡି ହଉଛି। ତ ଫ୍ରେଣ୍ଡ, ସେ ଯେନ୍ ଦନା ଟିପୁଥିଲା ନାଇଁ କାଁ, କୁରେ ପତରରେ ଆମେ ଖାଇସୁଁ ନୂଆ, ତ କୁରେ ପତରରେ ଟିପୁଥିଲା। ଆଉ କୁରେ ପତର ଜଙ୍ଗଲକେ ଆନି ଯାଇଥିଲେ, ଆନି ସାରିଲା ପରେ ରାତି ଅଧା ଟିପିଥିଲେ, ଆଉ ସକାଲ ବେଳା ଫେର୍ ବଡ଼ ମା ମାନେ ବି ଟିପୁଥାନ୍ ଖଲି ଦନା। ତ ଦୁଇ ବଡ଼ ମା ଇନୁ ବସିକରି, ମୋର୍ ଶାଶ୍ ବି ତାର୍ ମାନେ କରି ଲାଗସନ୍ ଧାନ୍ ଇଟା ଉଡୁଛନ୍ ନାଇଁ ବଡ଼ମା, ଇଟା ମୋର୍ ଶାଶୁର ପାଲି ଥିସି, ଲେକିନ୍ ସେ ନାଇଁ ନ, ଇଆଦେ ହସ୍ପିଟାଲ ନ ଅଛନ୍ ବେଲେ ନାଇଁ କେ ତାକୁ ନାଇଁ କରେ ବୋଲି ତାପନେ କରୁଛନ୍। ହସ୍ପିଟାଲ ନ ବେଲେ କି ନାନୀକେ ଭର୍ତ୍ତି କରିଛନ୍। ତ ତାପନେ ନାଇଁ ନ ବେଲେ ହେଥିର୍ ଲାଗି ତାପନେ କରୁଛନ୍, ନାଇଁଲେ ବଡ଼ମା ନାଇଁ କେ ଖଲି ଟିପୁଥିସନ୍ କି ଅଲଗା କାଣା କାଣା କରୁଥିସନ୍, ନାଇଁଲେ ହେ ପାଲିଟା ନାଇଁ କେ ମୋର୍ ଶାଶୁ ମାର ଥିସି। ଆଉ ଇଟା ଦେଖୁନ୍ ବଡ଼ ବଡ଼ମା ଯେନ୍ଟା କି ବସିଛନ୍ ଖଟେ ଆଉ ସେ ଦନା ଟିପୁଛନ୍। ମୁଇଁ କହିଲି ଆମର ଫଟୋ ଟେ କରି ନେଇଥିସି। ଆରେ ବଛର କେ ଆର୍ ଆସ୍ କାହାକେ କରବ? ତ ଆଉ ଗୁଟେ ଥର ଆଉ ଜଣେ କେ ନାଇଁ ଦେଖିପାର। ତ ହେଥିର୍ ଲାଗି କିନି ବୁଲି ବୁଲା କର୍ ଫଟୋ ଗୁଟା ଟେ ରଖିଥିବାର କଥା। ତ ମୁଇଁ କହିଲି କିନି ଫଟୋଟେ ଆନ, ଦୁଇ ଜଣଙ୍କଟା କରି ନେଇଥିମି ବେଲି, ଆର୍ ତମର୍ ସାଙ୍ଗ କେ ନାଇଁ ନୁରବାର୍ କେ ବେଲି ଯେ କାହିଁ ଗଲେ ଯେ ବୋଲୁଛନ୍, ଟିକେ ସୋର୍ ନାଇଁ କରି ପାରବା ତ କାହିଁ ଗଲେ ଯେ ବେଲି, ନାଇଁ ଆନି କେ ନାନୀ କେ ହସ୍ପିଟାଲ ନୁ ଭର୍ତ୍ତି କରିଛେଁ ଆଉ ହେନକି ଯାଇଛନ୍ ବୋଲି କହେନି ବେଲେ ଫେର୍ ହଁ ହଁ ବୋଇଲେ। ତ ଦେଖୁନ୍, କୁରେ ପତର୍ ଏନ୍ତା ଦିଶସି, ତ ଅଲଗା ଲୋକ୍ ମହୁଲ ପତରରେ ବି ଖାଏସନ୍ କିଏ କିଏ ବୋଲୁନ୍ ତ, ବାକି ଆମେ ଖାଏସୁଁ କୁରେ ପତରରେ। ଆଉ ଆପଣମାନେ କେନ୍ ପତରରେ ଖାଏସନ୍, କମେଣ୍ଟ କରବେ ତ, କୁରେ ପତରରେ ଖାଏସନ୍ କି ମହୁଲ ପତରରେ ଖାଏସନ୍ ଯେ। ତ ଏଇଟା ଦେଖୁନ୍, ହେଇଗଲାନ ସବୁ ଦନା ମାନକୁ ଟିପା, ଅଧା ସରିଗଲାନ ବୋଲ ତ, ଅଧା ଏଇଟା ଅଛେ, ଟିପି ଟୁପା ନେବେ। ତେହେରୁ ଏକି ତେହେରୁ ଖାନା ପିନା ତାର ପୂଜା ପୂଜି ସରିଲେ ନିକେ ନୂଆ ଖାଇକିରି ତେହେରୁ ନୂଆ କୁଣା ସବୁ ଖାଇ ସାରିଲେ କି ଖାନା ପିନା ହେସି। ତ ଖେତ୍କେ ପୂଜା କରି ନୁହି ଜାନତାନ୍ ବଡ଼ ବାପା। ଏଇଟା ଦେଖୁନ୍, ନଡ଼ିଆ ମାନେ ସମକର ଫଟେଇ ନଉଥିଲେ। ତାର୍ ମାନେ କାଣା କି ଉଚଲେଇ ନଉଥିଲେ, ଫଟେଇ ନଉଥିଲେ ବୋଲଛେଁ। ତ ଉଚଲେଇ ନେଇକି ରଖିନେଲା ନିକେ ତାରୁ ପୂଜା କରି ହେସି ଫଟାଫଟ। ତ ଏଟା ବଡ଼ ବାପା, ଏଟା ଦେଖୁନ୍, ବାରିଆଡ଼େ ଅଛି ମାଖନ୍ ଶାଗ୍, ଯେନ୍ଟା କି ଆମେ ଇନୁ ତୁଲିଥିଲୁ ମାଖନ୍ ଶାଗ୍। ଦେଖୁନ୍, ଆଉ ମାଖନ୍ ଶାଗ୍ କେଟା ଧୁଇ ଧୁଆ କରି ନେଇକେ ରନ୍ଧା ହେବା। ତ ଆଜିକା ଦିନ ନେଇକେ ମାଖନ୍ ଶାଗ୍ ଲଗାବାର କଥା, ତ ମାଖନ୍ ଶାଗ୍ ବି ଆମେ ରାନ୍ଧମୁ। ଆଉ କିନି ସାରୁ ବି ନୂଆ କରି ଏକା ସାରୁ ରନ୍ଧା ହେସି ଆଜି। ତ ପହେଲା କରି ଆମେ ନୂଆ ଖାଇକି ନୂଆ ସାରୁ ମାନେ ଖାଏସୁଁ। ଆଗରୁ ସାରୁ ନାଇଁ ଖାଇ, ଲେକିନ୍ ମାଖନ୍ ଶାଗ୍ଟା ଆମେ ଆଗରୁ ଖାଇଥିସୁଁ ଆଉ ଫେର୍ ବି ଲଗାସୁଁ। ଆମର୍ ଆଡ଼େ ନେଇକେ ମୋର୍ ମା ଘର୍ ଆଡ଼େ ମାଖନ୍ ଶାଗ୍କେ ବି ଆଜିକା ନୂଆଖାଇ ଦିନ ଏକା ଲଗାସନ୍ ଆଉ ରାନ୍ଧସନ୍, ଲେକିନ୍ ଆମେ ଇନୁ ଆଘୁ ଖାଇ ନେସୁଁ। ଯେନ୍ ଆଡ଼େ ଯେନ୍ତା, ତ ଇନୁ ଯେନ୍ତା ସେମିକେ ଟାକିଥିସନ୍ ନେଇକେ, ଆମର୍ ଆଡ଼େ ଯେନ୍ତା ସେମିକେ ଖାଇ ନେସନ୍, ହେନ୍ତା କଥା ଆମେ ତାର୍ ମାନେ ଇଟା ଲକ୍ଷ୍ମୀ ମାନୁ ସେମିକେ ଭୋଗ ଲଗାଲେ କି ଯେନ୍ତା ଖାଏସୁଁ, ତ ହେନ୍ତା ଇନୁ ସାରୁକେ ଆମେ ଲଗାଲେ କି ଖାଏସୁଁ। ମାଖନ୍ ଶାଗ୍ଟା ଆଗରୁ ଖାଇ ନେସୁଁ। ତ ଏଇଟା ଦେଖୁନ୍, ମାଖନ୍ ଶାଗ୍କେ ଧୁଉଥିଲେ ଆମର୍ ସାନ୍ତା ମାନେ। ଆଉ ଦେଖୁନ୍, କଦେଲ୍ ଗୁଟେ କେଡ଼େ କେଣା ଫଲିଛେ। ଆଉ ବାରିଆଡ଼େ ନେଇକେ ଇନୁ କେଡ଼େଟେ ସାପ୍ ବାହାରିଥିଲା ବି ସକାଲୁ, କେଡ଼େଟେ ବିପଦ ଗଲା। ତ ସାପ୍ଟା ଦେଖି ନେଇକିରି ଡରି ଯାଇଥିଲେ ନ ସମସ୍ତେ। ଏଇଟା ଦେଖୁନ୍, ମସଲା ବଟା ତାର୍ ମାନେ ଚାଲିଛେ, ଇନୁ ମସଲା ବାଟୁଛନ୍। ତ ସଭେ ସମକରର୍ କାମ୍ ମାନକୁ ଲାଗି ପଡ଼ିଥିସନ୍। ତ ସମକର ଭାଗ ଭାଗ କରିଦେଇଥିସନ୍ କାମ୍ ମାନେ, ଏଇଟା ସେ କରବା, ସେଟା ସେ କରବା, ହେନ୍ତା। ଆଉ ଏଇଟା ଦେଖୁନ୍, ଦୁଧରା ପିଠା ଛାଣୁଥିଲେ ନାନୀ, ଆଉ ନାନୀକେ ପଚରାମା ଚାଲୁନ୍ ଦୁଧରା ପିଠା କେନ୍ତା କରି କଲେ ଯେ। କାଁ କାଣା ଦେଇକରି ବନାଲ ହେଟା ଟିକେ କହ। ହଁ। କାଁ କାଣା ଦେଇକରି ବନାଲ? ହଁ। କାଁ କାଣା ଦେଇକରି କଲ ଦୁଧରା ଟିକେ କହିନିଅ। ଚିନି, ନୁନ୍। ଆରୁ? ଅରୁଆ ଚାଉଲ୍ ନା ଦେଇ? ଅରୁଆ ଚାଉଲ୍। ଆରୁ ମୁଗ୍ ଦାଏଲ୍। ଘି ନୁ ଛାଣୁଛ ନାଇଁ? ଘି। ହଁ। ହେଲା। କେତେଟା ଆଇଟମ୍ ଇଟା ବନା ପରେ ବବି? କହ। ନାଇଁ ବା, ସାପ୍ ବାହାରସି ହେନୁ। କେତେ ଆଇଟମ୍ ହେବା ଇଟା ଦେଖ। ହଁ। ଗୋଲ ଗୋଲଟା ଛାନ। ହଁ ତ। ଇବା ଫାଲେ ଫାଲେ ହେସି ଆର୍ ଫାଲେ ଫାଲେ ନାଇଁ ହେନ୍ତା ହେସି ଦୁଧରା। ହେଇଛି ବୋ। ହଁ। ହେନ୍ତା ନି ହେବା। ମୁଇଁ ତ ନାଇଁ ଜାନେ, ଆର୍ କାଣା କହେମି ଆଇନ୍ ମନ୍ତ୍ରୀ। ନା ରେ ବବି। ତ ଫ୍ରେଣ୍ଡ, ଆଜିର ନୂଆଖାଇ ସକାଲୁ କେତେ କାମ୍ ଥିସି ତ ଦେଖିଲେ, ସବୁ କିଛି ଆପଣମାନଙ୍କ ସାଙ୍ଗେ ସେୟାର କଲି, ଦେଖିଲେ। ଆଉ ବହୁତ ଆମେ ମଜା ମସ୍ତିରେ ତାର୍ ମାନେ କଟି ଯାସି ଦିନଟା, ଜନା ବି ନାଇଁ ପଡ଼େ। ବହୁତ ଲୋକ୍ ଅଛୁ କି ହେଥିଲାଗି ବହୁତ ବଢ଼ିଆ ଲାଗ୍ସି ଆଉ ବହୁତ ଏନ୍ଜୟ ବି ହେସି। ତ ଏଇଟା ଥିଲା ଆଜିର ଛୋଟିଆଟେ ବ୍ଲଗ୍। ଆପଣମାନଙ୍କୁ ଏଇ ବ୍ଲଗ୍ଟା କେନ୍ତା ଲାଗଲା କମେଣ୍ଟରେ ସେୟାର କରିବେ। ଯଦି ଭଲ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଯଦି କେହି ନୂଆ ଆଛନ୍ ବେଲେ ପ୍ଲିଜ୍ ଯାଇକି ସବସ୍କ୍ରାଇବ୍ କରିନେବେ। Okay, bye bye, Tata.